ଦର୍ଶକ ବନ୍ଧୁ, ନମସ୍କାର। ଆପଣ ବିଭିନ୍ନ ପ୍ରକାର ଭିକାରୀ ଦେଖିଛନ୍ ଆଜ୍ଞା, ବହୁତ ଜାଗାରେ ଆପଣ ସମ୍ମୁଖୀନ ହେଇଥିବେ, ବିଭିନ୍ନ ପ୍ରକାର ଭିକାରୀ ଆପଣଙ୍କୁ ମାଗୁଥିବେ। କିଏ କେନ୍ ପ୍ରକାର ମାଗସି, କେନ୍ କେନ୍ ପ୍ରକାରର ଭିକାରୀ ଅଛନ୍, ସେ ବାବଦରେ ଆଜି ଆପଣଙ୍କୁ ମୁଇଁ ଗୋଟେ ଛୋଟିଆ କଥାଟେ କହିବି। ହେଲେ ତାର ଆଗରୁ ଆପଣମାନଙ୍କୁ ଅନୁରୋଧ କରୁଛେ, ମୋର ଚ୍ୟାନେଲ ସତ କହିଲେ ସତ୍ୟ ଦାସ, ଇ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦଉନ୍, ଯେନ୍ ନୂଆ ଆସିଛନ୍। ଆଉ ଯେନ୍ ଆଜ୍ଞା ମାନେ ଆଗରୁ ଦେଖୁଛନ୍, ସେଟାକେ କମେଣ୍ଟ, ସେୟାର ଇତ୍ୟାଦି ଆର୍ ଯାହା ଯାହା ଅଛେ ଟିକେ କରବେ ଆଜ୍ଞା। କଥା ହେଲା, ଟ୍ରେନରେ ଗୋଟେ ଭିକାରୀଟେ ଗୀତ ଗାଇ ଗାଇ ଯାଉଛେ, ଆର୍ ଗଲା ବେଲକେ ସେ ବୋଲୁଛେ, "ବାବୁ, ଅନ୍ଧ ଭିକାରୀକେ ବାବୁ 10 ଟଙ୍କା ଦିଅ, ଅନ୍ଧ ଭିକାରୀ ମାଗୁଛେ, 10 ଟଙ୍କା ଦିଅ ବାବୁ, 10 ଟଙ୍କିଟେ ଦିଅ, ଭଗବାନ ଆପଣଙ୍କର ମଙ୍ଗଳ କରବେ, 10 ଟଙ୍କିଟେ ଦିଅ।" ଏନ୍ତା ବଲା ବେଲକେ ସେ ଟ୍ରେନରେ ଯାଉଛେ ଗୋଟେ ମାରବାଡି। ଆଜ୍ଞା, ମାରବାଡି ମାନଙ୍କର ଗୁଣ ହେଲା ଯେ ସେମାନେ ଅଯଥା କେନ୍ସି ଜାଗାରେ ଗୁଟେ ପଇସା ବି ଖର୍ଚ୍ଚା ନାଇଁ କରନ୍, କିନ୍ତୁ ଯଦି ୱାଜିବ କାମରେ ଲାଗୁଥିବା, ସେନେ ସେମାନେ ଦାନ ପୁଣ୍ୟ ବି କରସନ୍ ଆର୍ ପଇସା ଦେବାରେ ସେମାନେ ନାଇଁ କଦରନ୍। ଏଇଟା ମାରବାଡି ମାନଙ୍କର ଗୋଟେ ଭଲ ଗୁଣ ଅଛେ। କିନ୍ତୁ ସେ ମାରବାଡି ଟିକେ ତାକେ ଦେଖିଲେ ସାଇଡରୁ ଯେ ତାର ଗୁଟେ ଆଖି ଦିଶୁଛେ, ତାକେ ବୋଲେ, "ଏଇ, ସକାଳୁ ସକାଳୁ ତୁଇ ଇଟା ଗୋଟେ ମିଛ କଥା କହିକିରି ଧନ୍ଦା ଚଲେଇଛୁ ନାଇଁ? ତୋର ଗୁଟେ ଆଖି ଦିଶୁଛେ ଆର୍ ଅନ୍ଧା ବୋଲିକିରି କହୁଛୁ, ବଦମାସ।" ବେଲା କି ସେ ଭିକାରୀ ତାଙ୍କର ପାଖକେ ଗଲା, ବୋଇଲା, "ଆଜ୍ଞା, ଆଜ୍ଞା, କାଁ ହେଲା ଯେ ସକାଳୁ ସକାଳୁ ମୋର୍ ସାଙ୍ଗେ ଆଜ୍ଞା ଯୁକ୍ତି ତର୍କ କରୁଛନ୍? ଆଜ୍ଞା, ଗରିବ ଭିକାରୀଟେ ମାଗୁଛେ, ଯଦି ଗୁଟେ ଆଖି ଦିଶୁଛେ ବୋଇଲେ 5 ଟଙ୍କାଟେ ଦଉନ୍ ଆଜ୍ଞା, ଚଲେଇ ଦେମା।" ବୋଇଲେ ଆଜ୍ଞା, ଏଇଟା ଗୁଟେ ପ୍ରକାରର ଗଲା। ତାପରେ ଯେତେବେଳେ ସେ ଉତିରଲେ ଟ୍ରେନ ଷ୍ଟେସନରେ, ଉତିରଲା ବେଳକେ ଆର୍ ଗୁଟେ ଭିକାରୀଟେ ତାହାଙ୍କୁ ଭେଟଲା। ସେ ବୋଇଲା, "10 ଟଙ୍କାଟେ ଦଉନ୍ ଆଜ୍ଞା, ପ୍ଲିଜ, ଆପଣଙ୍କୁ ରିକ୍ୱେଷ୍ଟ କରୁଛେ, ଆପଣ 10 ଟଙ୍କାଟେ ମତେ ଦଉନ୍, 10 ଟଙ୍କାଟେ ମୋର ବହୁତ ଦରକାର ଅଛେ ସାର୍, 10 ଟଙ୍କାଟେ ଦଉନ୍।" ତାର ଗୋଟେ ଷ୍ଟାଇଲରେ ସେ ମାଗଲା ତାହାକେ। ଏଇଟା ଶୁନିକରି ମାରବାଡି ବୋଇଲେ, "10 ଟଙ୍କାଟେ ଇଏ ମାଗୁଛେ, ପ୍ରକୃତରେ କାଣା ଅସୁବିଧା ହେଇଥିବା? ଇଏ ତ ଗୋଟେ ଖାନଦାନ ଘରର ଲୋକଟେ ବାଗି ଦିଶୁଛେ, ଖାନଦାନୀ ଲୋକଟେ ବାଗି ଦିଶୁଛେ, ଆର୍ 10 ଟଙ୍କାଟେ ମାଗୁଛେ ମାନେ ଇତାର କାଣା ଗୋଟେ ବଡ ଭାରି ଅସୁବିଧା ହେଇଥିବା।" ଆର୍ କିଛି ଚିନ୍ତା କଲେ, ଧର୍ମପରାୟଣ ବ୍ୟକ୍ତି, 10 ଟଙ୍କାରେ ଇତାର କାଣା ହେବା, କାଣା ମିଲୁଛେ 10 ଟଙ୍କାରେ ବୋଲିକି 100ଟା ଟଙ୍କା ତାହାକେ ବାହାର କରିକି ଦେଲେ। ପଚାରିଲେ, "ଆଚ୍ଛା, ତମେ ତ ଗୋଟେ ବଡ ଘରର ଲୋକଟେ ବାଗି ଦିଶୁଛ ହୋ, ବଢିଆ କୁର୍ତ୍ତା ପ୍ୟାଣ୍ଟ ବି ପିନ୍ଧିଛ, ତମେ 10 ଟଙ୍କି କାଁ ହେଲା ଯେ ମାଗୁଛ? 10 ଟଙ୍କା ଲେଖାନ କାଁ ହେଲା ଯେ ମାଗୁଛ?" ସେ ତାଙ୍କୁ ଡାକିନେଲା, "ସାର୍, ଟିକେ ସାଇଡ୍‌କେ ଆସନ୍ ପ୍ଲିଜ।" ସାଇଡ୍‌କେ ଡାକିନେଲା, ବୋଇଲା, "ସାର୍, ଆପଣଙ୍କର ବାଗିର ଏନ୍ତା ଖରାପ ଅଭ୍ୟାସଟେ ମୋର ବି ଥିଲା। ଦେଖୁନ୍, ଖରାପ ନାଇଁ ଭାବବେ ଆପଣ, ଆପଣଙ୍କୁ ମୁଁ 10 ଟଙ୍କାଟେ ମାଗଲି, ଆପଣ ମତେ 100 ଟଙ୍କା ଦେଲେ। ଆପଣଙ୍କୁ ମୁଁ 10 ଟଙ୍କାଟେ ମାଗଲି, ଆପଣ ମତେ 100 ଟଙ୍କା ଦେଲେ। ଇ ଖରାପ ଅଭ୍ୟାସ ମୋର ଥିଲା। ଯେ ମତେ 10 ମାଗୁଥିଲା, ମୁଇଁ 100 ଦେଇଥିଲି। ହେଥିର୍ ଲାଗି ଆଜି ଆଜ୍ଞା ଇ ଅବସ୍ଥାକେ ଆସିଛେ।" ସକ୍ଡ ହେଇଗଲେ ସେ ପୁରା। सब क्या देखना पड़ रहा है? अच्छा है मैं अंधा हूँ। ତାପରେ ସେ ସେନୁ ଯେତେବେଳେ ପ୍ଲାଟଫର୍ମରୁ ବାହାରକେ ଯାଇଛନ୍, ପ୍ଲାଟଫର୍ମର ବାହାରେ ବାହାରେ ଫେର୍ ଜଣେ ତାହାକୁ ଭେଟଲା। "ବାବୁ, 10 ଟଙ୍କାଟେ ଦଉନ୍ ବାବୁ, 10 ଟଙ୍କାଟେ ଦଉନ୍" ବୋଇଲା। ବୋଇଲେ ରାଗିଗଲେ ଇଏ। ବୋଇଲେ, "ହବ, ତୁଇ ବାଟେ ଘାଟେ କାଣା ଏଇଟା 10 ଟଙ୍କାଟେ ଦଉନ୍, 10 ଟଙ୍କାଟେ ଦଉନ୍ ବୋଲିକିରି ମତେ ଛେକିକିରି ବାଟେ ଏଇଟା ହଇରାଣ କରୁଛୁ?" "ଆଜ୍ଞା, ଭଲ କଥା କହୁଛନ୍ ଆପଣ ଆଜ୍ଞା।" ଏଇଟା ଭିକାରୀ କହୁଛେ। "10ଟା ଟଙ୍କା ଲାଗି ମୁଇଁ କାଣା ବାଟେ ଘାଟେ ନାଇଁ ମାଗିକିରି ଗୋଟେ ସୋରୁମ ଖୁଲିକିରି ବସିଛି? ଦେଖ ତ ଯେ ମା, 10 ଟଙ୍କା ଦେବା କେ ଯେ କି ଜାନେ, ମତେ ଭାବୁଛେ ବାଟେ ଘାଟେ କାଣା ମାଗୁଛ। ସୋରୁମ ଖୁଲିକିରି ପରା ବସିଛି ମୁଇଁ ଏଇଟା।" ଫେର୍ ଟିକେ ଆଗକେ ଗଲେ, ଆଗକେ ଗଲା ପରେ ଫେର୍ ସେନେ ଆଉ ଗୋଟେ ଭେଟଲା। ଇଏ ଠିକ ଟିକେ ଚାହା ଟିକେ ପିଇବି ବୋଲାକେ ସେନକେ ଆସିକିରି ସେ ତାହାକୁ ଭେଟିକିରି କାଁ ବୋଲଛେ, "ଆଜ୍ଞା, କଫି ଟିକେ ପିଇମା, 20 ଟଙ୍କା ଦଉନ୍। କଫି ଟିକେ ପିଇମା ଆଜ୍ଞା, 20 ଟଙ୍କା ଦଉନ୍।" ବୋଇଲେ ଇଏ ବୋଇଲେ, ହବ, କେନ୍ତା କହୁଛୁ? କଫି ପିଇମା 20 ଟଙ୍କା ବୋଲଛୁ, କଫି ତ 10 ଟଙ୍କାରେ ମିଲୁଛେ, ଫେର୍ କଫି ପିଇମା 20 ଟଙ୍କା ଦଉନ୍ କାଣା ବୋଲୁଛୁ? ନାଇଁ, କଥା କାଣା କି, ମୁଇଁ ମୋର୍ ଗୁଟେ କଫି ନିଜେ ମୋର୍ ଲାଗି ପିଇବି, ଆର୍ ଗୁଟେ କଫି ମୋର୍ ଗାର୍ଲଫ୍ରେଣ୍ଡ ଲାଗି, ତାହାକେ ପିଆବି ତ, ସେଥିର୍ ଲାଗି 20 ଟଙ୍କା ମାଗୁଛେଁ। ଆଏଁ, ତୁଇ ଭିକାରୀ ହେଇକିରି ଫେର୍ ଗାର୍ଲଫ୍ରେଣ୍ଡ ରଖିଛୁ? ନାଇଁ ଆଜ୍ଞା, ଆପଣ ହେନ୍ତା ନାଇଁ ଭାବନ୍। ମୁଇଁ ଭିକାରୀ ହେଇକିରି ଗାର୍ଲଫ୍ରେଣ୍ଡ ନାଇଁ ରଖି। ଆକ୍ଚୁଆଲି ମୋର୍ ଗାର୍ଲଫ୍ରେଣ୍ଡ ଆଇଲା ଉତାରୁ ମୁଇଁ ଭିକାରୀ ହେଇଯାଇଛେଁ। ଆଚ୍ଛା।